ଓ ଭାଇ, ଦେଖୁନ୍, ମୋର୍ ବାଇ ଘରେ ପିନ୍ଧଲେ ବି ପୁରାପୁରି ନୂଆ ଭୁଆସିନ୍ ଲେଖେନ୍ ଲାଗବେ। ଦେଖୁନ୍, କେନ୍ତା ହେଇଛେ ଶାଢ଼ୀ, ପୁରା ଭଲସେ ଦେଖୁନ୍, ଏକ ନମ୍ବର। ଦଶହରା ସ୍ପେଶାଲ ସମ୍ବଲପୁରୀ ଶାଢ଼ୀ, ଦଶହରା ସ୍ପେଶାଲ। ଆଜ୍ଞା। ଆଉ ଗୁଟେ ଅଛେ? ଦେଖମା, ପାଖୁ ଦେଖମା। ଅଛେ। ଅଛେ। ଆରେ ରେ ରେ ରେ, ଦେଖୁନ୍, ବ୍ଲାଉଜ ପିସ୍‌ରେ ରହୁଛେ କାମ। ବେଲେ ଆଜ୍ଞା, ଇତାର ଦାମ ଆମକୁ ପୁରା କ୍ଲିୟର କରୁନ୍। 10,800। 10,800। ଆଜ୍ଞା, ଆର୍ 500 କମ୍ କରୁନ୍। 10,800। 10,800। ଦେଖୁନ୍, ଇ ଶାଢ଼ୀ ଆପଣଙ୍କୁ ଫାଇନାଲ ପଡ଼ିଯିବା 10,800 ଟଙ୍କା। ଶାଢ଼ୀ ସବୁ କେନ୍ତି ଲାଗଲା ଖାଲି କମେଣ୍ଟରେ ଟିକେ ଜଣାବେ। ବେଶ, ବେଶ। ଶାଢ଼ୀ ଆନମା। ଚାଲ, ଠିକ୍। ଆଜ୍ଞା। ରାମା ଗ୍ରୀନ 2800 ଟଙ୍କା। ରାମା ଗ୍ରୀନ 2800। 2800 ଦେଖୁନ୍। ଦେଖୁନ୍, ପେପର ଡିଜାଇନ ଆଉ ସପ୍ଟା ଡିଜାଇନ ରହୁଛେ, ମାତ୍ର 2800 ଟଙ୍କା। ଦେଖୁନ୍, ଆଜ୍ଞା ଗୋଟେ ପୁରା ବହ୍ୟା ହେଇଯାଉଛନ୍, ପୁରେଇ ନାଇଁ ପାରବାର। ଆଜ୍ଞା, ମତେ ଲାଗୁଛେ ଇ ଜିନିଷଟା ଟିକେ, ଇ ମୁହଁଟା ଧଡ଼ିଟା ଟିକେ ଚେଞ୍ଜ ହେଇଛେ। ଅଲଗା ଅଛି, ପୁରା ଅଲଗା ଅଛି। ମୁହଁଟା ଧଡ଼ିଟା ଚେଞ୍ଜ ହେଇଛେ। ଦେଖୁନ୍, ବ୍ଲାଉଜ ପିସ୍‌ରେ କାମ ରହୁଛେ। କେନ୍ତି କାମ ଅଛି ଦେଖୁନ୍, ପୁରା ଅଲଗା। ଆରେ ବାହ, ପୁରାପୁରି ଦେଖୁନ୍, ସ୍ୱର୍ଗପୁରୀ ଲେଖେ କଲେକ୍ସନ ହେଇଛେ, ପିନ୍ଧି ନେଇଛନ୍ ବେଲେ ପୁରା ସ୍ୱର୍ଗପୁରୀ ଲେଖେ ଲାଗବେ। କାମ ଦେଖି ପାରୁଛନ୍ କେନ୍ତା ହେଇଛେ, ପୁରା ଭଲସେ ଦେଖୁନ୍, ଫଟୋ ନେବେ। ଆଜ୍ଞା, ଶିପିଂ ଚାର୍ଜ ନଉଛନ୍ କି କେନ୍ତା? ହଁ, 3000 ଭିତରେ କେହନି ବି ଶାଢ଼ୀ ନେବେ, ଶିପିଂ ଚାର୍ଜ 50 ଟଙ୍କା ଲାଗବା। 50 ଟଙ୍କା ଲାଗବା। ଓଡ଼ିଶା ଭିତରେ। ଓଡ଼ିଶା ଭିତରେ। ଆର୍ ଓଡ଼ିଶା ନୁ ଡେଗି ଗଲେ? ବାହାର ହେଇଯିବା ବୋଲେ 100 ଟଙ୍କା ଲାଗବା ଗୋଟେ ପିସ୍‌ରେ। 100 ଟଙ୍କା ଲାଗବା। ଆଉ 3000 ରୁ ଉପରେ ନେବେ, ବିଲକୁଲ ଚାର୍ଜ ନା ଲାଗେ। ତ ଆଜ୍ଞା, ଭିଡିଓ ଅପଲୋଡ ହେବାର କେତେ ଦିନ ଭିତରେ ଆପଣ ଆମେ ଆଇଲେ ଆମକୁ ମିଳିଯିବା? ଆମକୁ ଫିରବା କି ନାଇଁ ପଡ଼େ? ଫିରବା ନାଇଁ ପଡ଼େ ବୋଲେ ଦେଖୁନ୍, ରବିବାର ଭିତରେ ଆସବେ ବୋଲେ ମିଲବା, ରବିବାର ସିଆଡ଼େ ଆସଲେ ନାଇଁ ମିଲେ। ନାଇଁ ମିଲେ। ଯିଏ ପୁରା ପର୍ସନାଲ ଗୁଟେ ପିସ୍ ଚଏସ୍ କରି କରି ଆସୁଛନ୍, ବହୁତ ଦୂର ଦୂର ଆସୁଛନ୍, ହଁ, ସେ ଆମନିକେ ସ୍କ୍ରିନଶଟ ପଠଉନ୍, ଶାଢ଼ୀ ଅଛେ ନା ଅଛେ କହିଦେମୁ, ତାର ପରେ ଘରୁ ବାହାରବେ। ଆଚ୍ଛା। ବହୁତ ଦୂର ଦୂର ଆସୁଛନ୍, କାହିଁ ବଲାଙ୍ଗୀର, କାହିଁ ଇଆଡ଼େ ସୁନ୍ଦରଗଡ଼, ଗୁଟେ ଶାଢ଼ୀ ନେଇକି ଆଉଛନ୍। ବାহ, ବାହ, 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 ବାହ। ବୋଲେ ନାଇଁ ପାଇବା, ସେମାନଙ୍କର ମନ ବହୁତ ଦୁଃଖ ହେଇଯାଉଛି। ତ ମୁଇଁ ପହଞ୍ଚି ଯାଇଛେ ବୁଲୁ ଆଜ୍ଞାଙ୍କର ଘରକେ, ଆପଣମାନଙ୍କୁ ଦଶହରା ସ୍ପେଶାଲ ସମ୍ବଲପୁରୀ ଶାଢ଼ୀ କଲେକ୍ସନ ମାନେ ଦେଖାବାର ଲାଗି। ଆର୍ ଇଟା ତ ଦେଖଲେ ସବୁ କମ୍ ଦାମ ବାଲା ଶାଢ଼ୀ ଏ। ଆର୍ ଦେଖୁନ୍, କେନ୍ତା କେନ୍ତା ଶାଢ଼ୀ ମାନେ ଆସିଛେ, ଆପଣମାନେ ହାଇଲାଇଟରେ ଦେଖୁନ୍। ଆଜିର ଭିଡିଓ ବହୁତ ଖାସ୍ ଆଉ ଇଣ୍ଟରେଷ୍ଟିଂ ହେବା। ସବୁ କିସମର ଶାଢ଼ୀ ମାନେ ଆସିଯାଇଛେ, ଶସ୍ତା, ମହଙ୍ଗା, ସପ୍ଟା ବାଲା, ଥାନ ଶାଢ଼ୀ, ଇଟା ଦେଖୁନ୍ ପେଚୱାର୍କ ଶାଢ଼ୀ। ଆଜ୍ଞା, ଜୁହାର। ବେଲେ ଆଜ୍ଞା, ପୁରାପୁରି ପାଖକେ ପାଖକେ ପହଞ୍ଚିଗଲା ଦଶହରା। ହଁ। ବେଲେ ଆଜ୍ଞା, ଆଜିର କଲେକ୍ସନ ଆମକୁ କେତେରୁ କେତେ ଭିତରେ ମିଳିଯିବା? ମିକ୍ସ ଗୁଲା ସବୁ ଟାଇପର ଦେଖମା। ସବୁ ଟାଇପ ଦେଖମା। ନୂଆ ଆସିଛେ ସବୁ ଦେଖମା। ସବୁ ଦେଖମା। ସବୁ ଦେଖମା। ତ ଆଜ୍ଞା, ପହେଲା କଲେକ୍ସନ କେନ୍ତାଟା ରହେବା? ସାନରୁ ଦେଖମା ପୁରା। ଆଜି ସାନନୁ ଷ୍ଟାର୍ଟ ହେବା। ଦେଖୁନ୍, ଆମର ପାଖେ କେତେ ଶାଢ଼ୀ ଅଛେ, ଦେଖୁନ୍, ଇହାଦେ ଇ ସବୁ ଷ୍ଟକ୍ ଆଇଛେ, ଇ ସବୁ, ଇ ସବୁ ନୂଆ ଷ୍ଟକ୍ ଇହାଦେ ଆସିଛେ। ବି ନାଇଁ କରିତେ, କଷ୍ଟମର ଲାଗି। ଆଚ୍ଛା, ଆଚ୍ଛା। ପୁରା ଯେନ୍ତି ପୁରା ଇଏ କରିକି ମିଶା ଗୁଲା ହେଇକରି ଦେଖାମା। ଆଚ୍ଛା, ତ ଦେଖୁନ୍, ଇଟା ଭିଡିଓ ଷ୍ଟାର୍ଟ ନୁହେଁ ହୁଏ, ଆଉର୍ ଆଜ୍ଞାକର ଘରେ କଷ୍ଟମର ପହଞ୍ଚି ସାରିଛନ୍ ଶାଢ଼ୀ ନେବାର୍ ଲାଗି। ଆଜ୍ଞା, ପହେଲା କଲେକ୍ସନ ଫଟାଫଟ ପ୍ରେଜେଣ୍ଟ କରବେ। ତ ସମସ୍ତଙ୍କୁ ମୋର ଅନୁରୋଧ ହେ, ଜଲଦି ଜଲଦି ପହଞ୍ଚିବାକେ ଚେଷ୍ଟା କରୁନ୍, ଦଶହରା ପହଞ୍ଚିଗଲା। ମାତ୍ର 1800 ଟଙ୍କା। ଦେଖୁନ୍, ଦେଖମା, ଆର୍ କେନ୍ କିସମର ଶାଢ଼ୀ ବାହାରିବା। ଏଇଟା ଦେଖୁନ୍, ଯୁଡ଼ି ଅଛେ, କଲର ଭେରାଇଟି ମାନେ ଅଛେ। ତ ଏଥର ଆମେ ଦେଖମା ଆଉ କାଣା ନୂଆ କଲେକ୍ସନ ଆସିଛେ। ଦଶହରା ପହଞ୍ଚି ଗଲା, ଜଲଦି ଜଲଦି ପହଞ୍ଚୁନ୍। ବିହାଘରିଆ ଦଶହରା ଲାଗି ସବୁ ଲାଗି ଶାଢ଼ୀ ଆସିଛେ। ଡବଲ ଧଡ଼ି, 2800 ଟଙ୍କା। ଡବଲ ଧଡ଼ି 2800। 2800 ମାତ୍ର। ଦେଖୁନ୍। କଲର ଦେଖୁନ୍। କଲର ଆଉ ଡିଜାଇନ ଆପଣମାନେ ଦେଖୁନ୍, 2800 ରେଞ୍ଜରେ ଆସୁଛେ। ଦେଖୁନ୍, ମେହେନ୍ଦି ମେଜେଣ୍ଟା, 2800, 2800 ଟଙ୍କା। ମହା ଧମାକା ସେଲ୍ ଲାଗଲା। ଦେଖୁନ୍, 2800। 2800। ଦେଖୁନ୍, 2800 ଟଙ୍କା। ଇ ସବୁ ଦଶହରା ଆଉ ବିହାଘର ଲାଗି। ଆଜ୍ଞା? ରାମା ଗ୍ରୀନ 2800 ଟଙ୍କା। ରାମା ଗ୍ରୀନ 2800। 2800 ଦେଖୁନ୍। ଦେଖୁନ୍, ପେପର ଡିଜାଇନ ଆଉ ସପ୍ଟା ଡିଜାଇନ ରହୁଛେ, ମାତ୍ର 2800 ଟଙ୍କା। ଦେଖମା ଆଉ କେନ୍ କିସମର ଶାଢ଼ୀ ବାହାରିବା। 2500। ଦେଖୁନ୍, 2500 ଟଙ୍କାର କଲେକ୍ସନ। ଭିଡିଓରେ ବନିଥାଉନ୍, ବହୁତ ଖାସ୍ ଖାସ୍ କଲେକ୍ସନ ମାନେ ଦେଖା ହେବା। କଲର ଦେଖୁନ୍ ଆଉ କ୍ୱାଲିଟି ଦେଖୁନ୍। ଏକ ନମ୍ବର। ପାଖେ ଥୁଇ ଦଉନ ଆଜ୍ଞା। ଆରେ ବାହ, କେତେ ଲଗାବେ ଆଜ୍ଞା? 2800 ଟଙ୍କା। 2800 ଟଙ୍କା। ଦେଖୁନ୍, ତାର ଯୁଡ଼ି ବି ଅଛେ। ତ ଆର୍ ଦେଖମା କେନ୍ତା କଲେକ୍ସନ ବାହାରିବା। ୱାଓ, ଦେଖୁନ୍। ଏଇ 2800 ଟଙ୍କା। 2800 ଟଙ୍କା। ଆଜି ଶସ୍ତାନୁ ମହଙ୍ଗା ସବୁ ଦେଖମା ଗୁଟେ ଭିଡିଓରେ। ହେଇ 2800। ହେଇ 2800 ଟଙ୍କାରେ ଦେଖୁନ୍ କଲେକ୍ସନ। ଆର୍ 2400 ଟଙ୍କା। 2400। ଦେଖୁନ୍। କ୍ୱାଲିଟି ଆର୍ ଏଇଟା। ଦେଖୁନ୍, କାମ ଦେଖୁନ୍, କ୍ୱାଲିଟି ଦେଖୁନ୍। 2400। ଗୁଟେ ଗୁଟେ ଭେରାଇଟି ଦେଖୁନ୍, ତିନ୍ ତିନ୍ ପିସ୍ ଆସବା। ଗୁଟେ ଗୁଟେ ଭେରାଇଟି ତିନ୍ ତିନ୍ ପିସ୍। ତିନ୍ ତିନ୍ ପିସ୍। ଠିକ୍, ତ କିହେ ବି ଇନୁ ମାନେ ଫିରି ନାଇଁ ପାରନ୍, ସମସ୍ତଙ୍କୁ ଯୁଡ଼ି ହିସାବେ ମିଲବା। ତାର ଅଲଗା କଲର। ଆଚ୍ଛା, ଦେଖୁନ୍, ଇ ଡିଜାଇନରେ ଆର୍ ଗୁଟେ କଲର, 2400 ଟଙ୍କା ଅଛେ। ଏଇଟା ଗୋଟେ ଦେଖୁନ୍, 2600 ଟଙ୍କା ମାତ୍ର। 2600। 2600। ଦେଖୁନ୍, ପାଖୁ ଦେଖୁନ୍ ସବୁ ଡିଜାଇନ, 2600 ରେଞ୍ଜରେ ଆସୁଛେ। ଦେଖି ପାରୁଛନ୍ ଆଜ୍ଞା ଘରେ ପୁରା ଗୁଦାମ ଘର ବନେଇ ନେଇଛନ୍। ଏଇଟା ବି 26। ଓହ ଭାଇ, ଦେଖୁନ୍, 2600 ରେଞ୍ଜରେ। ଆଜ୍ଞା, ଗୁଟେ ଗୁଟେ ଡିଜାଇନରେ ଚାର୍ ଚାର୍ ପିସ୍। ଚାର୍ ଚାର୍ ପିସ୍। ଦେଖୁନ୍, ଚାର୍ ଚାର୍ ପିସ୍ ଅଛେ। ଆର୍ ଆମର ହୋଲସେଲ ରେଟ୍ ହେ, ଫିକ୍ସ ରେଟ୍ ହେ। ଆଜ୍ଞା। ବେପାରୀ ନେଲେ 100 ଅଧେ କମବା ବୋଇଲେ କମବା, ନା ତ କମେ ନାଇଁ ବିଲକୁଲ। ସମସ୍ତଙ୍କର ଲାଗି ସମାନ ରେଟ୍। ସମସ୍ତଙ୍କର ଲାଗି ସମାନ ଆଉ ଫିକ୍ସ ରେଟ୍। Fix rate. Fix rate. ଚଲ, ଦେଖମା ଆର୍ ଗୁଟେ ଭେରାଇଟି। 2500। 2500 ଟଙ୍କା। ଦେଖୁନ୍, 2500, 2500, କ୍ୱାଲିଟି ଦେଖୁନ୍। 2800। ଆର୍ ନୂଆ ନୂଆ ଡିଜାଇନ। ଇଟା ପଡ଼ବା ଆପଣଙ୍କୁ 2800। ମୁହଁ ମାନେ ବି ଦେଖୁନ୍। ଆରେ ବାହ ଆଜ୍ଞା। ନାଇଁ ଦେଖାବାର, ଲେକିନ୍ ଦେଖୁନ୍, ମୁହଁ କ୍ୱାଲିଟି ଦେଖୁନ୍ କାଣା ଅଛେ। ଦେଖୁନ୍, କାମ ଦେଖୁନ୍, ଆପଣଙ୍କୁ କ୍ୱାଲିଟି ସହିତ ଦିଆ ହଉଛେ। ଇ ଶାଢ଼ୀ ଦାମ ଆଜ୍ଞା କରି କ୍ଲିୟର କଲେ 2800 ଟଙ୍କା। ଦେଖୁନ୍, ଆଜି ଭିଡିଓ ଟିକେ ଲମ୍ବା ହେବା। 2400। ମାତ୍ର। 2400 ଟଙ୍କା। ଆଜିର ଭିଡିଓ ଟିକେ ଲମ୍ବା ହେବା, ସେ ହିସାବେ ଭିଡିଓ ଦେଖା ହଉଛି। ଏ କାଣା? 2100। ଆଜ୍ଞା, 2100। 2100। ସପ୍ଟା ଶାଢ଼ୀ ଦେଖୁନ୍, 2100 ଟଙ୍କାରେ ଆସୁଛେ। ଆର୍ 2500। 2500। ଆରେ ବାହ, ଦେଖୁନ୍, ଆଜ୍ଞାକର ଘରୁ ଆପଣମାନେ ଫିରି ନାଇଁ ପାରନ୍। ଦେଖୁନ୍ କଲେକ୍ସନ। ଆର୍ ଦେଖମା କେନ୍ତା କଲେକ୍ସନ ବାହାରିବା। 2600। କେତେ? 2600। 2600 ଟଙ୍କା। ଦେଖୁନ୍, 2600 ରେଞ୍ଜରେ ଆପଣମାନେ ପାଇବେ। 2600। 2600 ରେଞ୍ଜରେ ଦେଖୁନ୍। ଆର୍ ଦେଖମା, ଆଜ୍ଞା। ଏଟା ଚାରଟା କଲର ଆସବା। ଆଜ୍ଞା, ପାଟ ଶାଢ଼ୀ ଏଥର ଦେଖାବେ ବୋଲୁଥିଲେ, ସେଟା କେନ୍ତା ଦେଖାବେ କି କେନ୍ତା? ଦେଖମା, ଆର ଭିଡିଓ। ଆର ଭିଡିଓ ଦେଖମା। ହଁ। ଠିକ୍, ଦେଖୁନ୍। 2600, ଏ ସବୁ ଚାରଟା କଲର ଆସବା ଏଟା। ଚାରଟା କଲର ଦେଖୁନ୍, 2600 ରେଞ୍ଜରେ ଆସୁଛେ। 2800 ଟଙ୍କାରେ ତିନିଟା ଅଛି। 2800। ଏଟା ଫେର୍ ବ୍ଲୁ ଧଡ଼ି। ବ୍ଲୁ ଧଡ଼ି। ହଁ, ବ୍ଲୁ ଧଡ଼ି ଦେଖୁନ୍। ଦେଖୁନ୍, ମାନେ ଡିମାଣ୍ଡିଂ କଲର ଆଉ ଡିଜାଇନ ଦେଖୁନ୍। ହେଇ 2800 ରେଞ୍ଜରେ ଅଛେ। ଇଟା ବି ଆପଣଙ୍କୁ ଯୁଡ଼ି ମିଲବା ମ୍ୟାଚିଂ ମ୍ୟାଚିଂ ହିସାବେ। ନାନୀ, ବହେନ, ମାମା, ମାଉସୀ, ଭାଇ ସମସ୍ତେ ବ୍ୟବହାର କରିପାରବେ। 4000 ଟଙ୍କା। ପୁରାପୁରି ଲେଟେଷ୍ଟ କଲେକ୍ସନ। Blouse piece. 4000 ଟଙ୍କାରେ ବ୍ଲାଉଜ ପିସ୍ ସହିତ। କାମ ଦେଖୁନ୍, ଆପଣମାନେ ଦେଖିପାରୁଛନ୍, ପୁରା ଭଲସେ ଦେଖୁନ୍। 4000। 4000 ରେଞ୍ଜରେ ଆସୁଛେ ବ୍ଲାଉଜ ପିସ୍ ସହିତ। ବ୍ଲାଉଜ ପିସ୍ ସହିତ। ବ୍ଲାଉଜ ପିସ୍ ସହିତ ଆପଣମାନଙ୍କୁ ମିଲି ଯିବା। ଦେଖମା ଆର୍ କେନ୍ତା ଶାଢ଼ୀ ବାହାରିବା। 4800। 4800। ସଚିପର ଡିଜାଇନରେ କଲେକ୍ସନ ଦେଖୁନ୍, 4800 ଟଙ୍କା। 4500। 4500। ଆରେ ବାହ, ପୁରାପୁରି ନୂଆ କଲେକ୍ସନ। ଆଜ୍ଞା, ଇ ଶାଢ଼ୀକେ ଆର୍ ଟିକେ ଭାଗେ ଖୋଲିଦେବେ ତ, ବହୁତ ସୁନ୍ଦର ଲାଗୁଛେ। ଦେଖୁନ୍। ପୁରା ନୂଆ ବୋଇଲେ ପୁରା ନୂଆ। ପୁରା ନୂଆ ବେଲେ ପୁରା ନୂଆ। ବୁଧବାର ଦିନ ଶାଢ଼ୀ ଆସି ଆଉ ଭିଡିଓ ବନା ଯାସି ପୁରା ସବୁ। ସବୁ ହପ୍ତା ହପ୍ତା ନାଇଁ? ସବୁ ହପ୍ତା, ହଁ। ଦେଖୁନ୍, କେତେ ବୋଇଲେ କି? 4500। 4500 ଟଙ୍କା। ତ ଭିଡିଓ ନୁହେଁ ସରେ, ବନା ଚାଲିଛେ, କଷ୍ଟମର ପହଞ୍ଚି ଯାଇଛନ୍, ଜଲଦି ଜଲଦି ଆପଣମାନେ ପହଞ୍ଚୁନ୍। ସବୁ କିଛି ହୋଲସେଲ ଦାମରେ ଆପଣମାନେ ପାଇବେ। ଦେଖୁନ୍, ଆର୍ ଗୁଟେ ଆଜ୍ଞା, 5500। 5500। ଦେଖୁନ୍, ସପ୍ଟା ବାଲା ଶାଢ଼ୀ ଦରକାର, 5500। ଇ ଶାଢ଼ୀରେ ବ୍ଲାଉଜ ପିସ୍ ନା ଆସେ। ନାଇଁ ଆସେ। 6200। 6200। ଆରେ ବାହ, ସପ୍ଟା କାମ ଆପଣମାନେ ଦେଖୁନ୍। 6200। 6200 ଟଙ୍କା। 4800। କେତେ? 4800। 4800। ପୁରାପୁରି ପାଟ ଲେଖେଁ ଡିଜାଇନ ହେଇଛେ, ଦେଖି ପାରୁଛନ୍? 4800 ଟଙ୍କା। ଆଜ୍ଞା, ଡବଲ ଧଡ଼ି 4800। 4800। ଦେଖୁନ୍, ଇଟା 5000। ଆଜ୍ଞା, 5000 ଥିଲା ପରେ ଇଟା? ହଁ, ଇହାଦେ ରେଟ୍ ଫେର୍ 200 ଟଙ୍କା କଟି। କଟି ଯାଇଛେ, ଠିକ୍। 4800। 4800 ଇଟା ବି। ଇଟା ବି 4800। ଦେଖୁନ୍, ରେଟ୍ ଘଟି ଯାଇଛେ, 4800 ହେଇଯାଇଛେ। ଦେଖୁନ୍, ଇ ଶାଢ଼ୀ 5000 ବାଲା ହେ। ଏଟା ଦେଖୁନ୍, 4500 ଥିଲା, 4000 ହେଇଛେ, ବ୍ଲାଉଜ ପିସ୍ ସହିତ। ଇଏ 4500 ଥିଲା, 4000 ହେଇଛେ। ଦେଖୁନ୍, ଦାମ ପୁରାପୁରି ଗିରି ଯାଇଛେ, ଆପଣମାନେ ଜଲଦି ଜଲଦି ଆସୁନ୍। ଆଜ୍ଞା, ବ୍ଲାଉଜ ପିସ୍ ଆଏବା ଏଥି। ଦେଖୁନ୍, ପୁରାପୁରି ଲେଟେଷ୍ଟ କଲେକ୍ସନଟେ ଦେଖେଇଛନ୍। ଆର୍ ଆସୁନ୍ ଆଜ୍ଞା, ଇ ଡିଜାଇନରେ ଆଉ ଗୁଟେ କଲର ବାହାରିବା। ଦେଖୁନ୍, ଚଏସ୍ ଅପସନ୍ ଆପଣମାନଙ୍କୁ ମିଲୁଛେ। ଆରେ ବାହ, ସବୁ ଯୁଡ଼ି ଯୁଡ଼ି ହିସାବେ ଆସିଛେ। ସବ୍ ଯୁଡ଼ି ଯୁଡ଼ି। ଦେଖୁନ୍। ଏଟା ଦେଖୁନ୍, ବହୁତ ଡିମାଣ୍ଡିଂ ଶାଢ଼ୀ। ଆଜ୍ଞା, ଆପଣ ଇ ଶାଢ଼ୀ ତିନ୍ ପାଲି ଦେଖାଲେନ। ଦେଖାଲିନ, ଲେକିନ୍ ନାଇଁ ଇଏ ହେଇପାରବା। ପୁରେଇ ନାଇଁ ହେବାର। ନାଇଁ। ଦେଖୁନ୍, ମାନେ ତିନ୍ ପାଲି ଆଜ୍ଞା ଇ ଶାଢ଼ୀ ଦେଖାଲେନ, ଏତ୍କି ଡିମାଣ୍ଡ ହଉଛେ, କଷ୍ଟମରକୁ ପୁରେଇ ବି ନାଇଁ ହେବାର। ଦେଖୁନ୍। Blouse piece work. ଆଜ୍ଞା, ବ୍ଲାଉଜ ପିସ୍ ୱାର୍କ ରହୁଛେ। ଅଲଗା କରିକି। ଇଥର ଦାମ କମିଛେ, ବଢ଼ିଛେ କି ଏଇଟା? ଏଇ 7.5। 7500। ଦେଖୁନ୍ ତ, ଦେଖମା, ଇତାର ପରେ ଆଉ କେନ୍ତା କଲେକ୍ସନ ବାହାରିବା। ଆର୍ ପେଚୱାର୍କ ଶାଢ଼ୀ ଦେଖି ପାରୁଛନ୍, କେତେ ମାତ୍ରାରେ ଷ୍ଟକ୍ ଅଛେ। ଦେଖୁନ୍, ରାମା ଗ୍ରୀନ୍ ବ୍ଲୁ, ଡବଲ ଧଡ଼ିରେ ଅଛେ ବୋଧେ। 7000 ଟଙ୍କା। ଆରେ ବାହ, ଦେଖୁନ୍ କେନ୍ତା ଡିଜାଇନ ପଡ଼ିଛେ, ଆପଣମାନେ ଦେଖୁନ୍। ବାନ୍ଧ ଭିତରେ ଏଇଟା ଗୁଟେ ପେପର ଡିଜାଇନ ପଡ଼ିଛେ, ଆର୍ ଗୁଟେ ଏଇଟା ସପ୍ଟା ଡିଜାଇନ ପଡ଼ିଛେ। ଠିକ୍। ଦାମ ଜାନଲେ? ଦେଖୁନ୍, ଆରେ ଭାଇ, 6200। ଆଚ୍ଛା, ଦେଖୁନ୍ କଲେକ୍ସନ। ସବୁଥିରେ ଆପଣଙ୍କୁ ଦାମ କ୍ଲିୟର କରାହଉଛି। ସାଢ଼େ? 5.5। 5500। ଫୁଲ୍ ସମ୍ବଲପୁରୀ ଡିଜାଇନ ଉପରେ କଲେକ୍ସନ ଦେଖୁନ୍। 5000 ଟଙ୍କା। 5000 ଟଙ୍କା। 5000 ଟଙ୍କା। ଆଜ୍ଞା, ଗୁଟେ ଜିନିଷ ମୁଇଁ ଆପଣଙ୍କୁ ପଚରାମି ବୋଲୁଛେଁ। ବହୁତଟେ କମେଣ୍ଟ ଆସୁଛେ, ଶାଢ଼ୀର ଫଟୋ ମାଗଲେ ମିଲବାର ନାଇଁ, ଶାଢ଼ୀର ଫଟୋ ମାଗଲେ ନାଇଁ ମିଲବାର। ଆଜ୍ଞା, ଆମର ପାଖେ ଟାଇମ୍ ନାଇନ ଫଟୋ ସମସ୍ତଙ୍କୁ ଦେବାର ଲାଗି। ବେଲେ କେନ୍ତା ସେମାନେ କଲେକ୍ସନ ପାଇବେ? ଶୁଣୁନ୍, ଯେନ୍ଟା ଚଏସ୍ ହବା ସ୍କ୍ରିନଶଟ ନଉନ୍, ଆମର ନିକେ ସେଇଟା ଫଟୋ ପଠାଉନ୍, ତାର ଫୁଲ ଫଟୋ ଦିଆଯିବା। ଆଚ୍ଛା। ତାରପରେ ଯଦି ଚଏସ୍ ହେଲା ତାଙ୍କର, ଫାର୍ଷ୍ଟ ଫୋନ ପେ କରବେ, ହେଇ ନମ୍ବର ଯେନ୍ଟା ଶୋ ହଉଛି। ହଁ। ଆର୍ ସେଟା ହିଁ ହ୍ୱାଟ୍ସଆପ ନମ୍ବର। ଆଚ୍ଛା, ସବୁ କିଛି ଗୁଟେ। ଗୁଟେ ନମ୍ବର। ତ ଫୋନ ପେ ନମ୍ବର ବି ହେଟା, କଲିଂ ନମ୍ବର ବି ହେଟା, ହ୍ୱାଟ୍ସଆପ ନମ୍ବର ବି। ଅର୍ଡର କରବାର ଲାଗି ଯେନ୍ ଶାଢ଼ୀ ଭଲ ଲାଗୁଛେ, ସେ ତାର ଫଟୋ ପଠାଲେ ଫୁଲ ଫଟୋ ମିଲବା। ହଁ। ବାକିଟା ଟିକେ ମୁସ୍କିଲ ହେ। ଠିକ୍ ହେ, ଦେଖମା ଆମେ ଦୁସରା କଲେକ୍ସନ। 4500। ଦେଖୁନ୍, 4500। ଆଜ୍ଞା, ଇଟା ପର୍ପଲ ହେ ନାଇଁ? ହଁ। ପର୍ପଲ ଆଉ ଇଏ ରେଡ୍ ଅଛେ। 4500 ଟଙ୍କା। ଭିଡିଓରେ ବନିଥୁନ୍, ଗୋଖା ଗୋଖା କଲେକ୍ସନ ମାନେ ଦେଖା ହେବା। 7000। 7000 ଟଙ୍କା। ପୁରା ହେଭି ହେଭି କଲେକ୍ସନ ମାନେ ଦେଖା ହେବା। ଦେଖୁନ୍, ନୂଆ ନୂଆ ଡିଜାଇନରେ ଶାଢ଼ୀ ମାନେ ସବୁ ଆସିଗଲାନ ମାର୍କେଟରେ। ଆରେ ବାହ, ଉଷାର ଧଡ଼ି କଲେକ୍ସନ ଦେଖୁନ୍, ଚଉଡ଼ା ଧଡ଼ି ଏନ୍ତା ବୋଲଛୁଁ, ଉଷାର ଧଡ଼ି ବି କହୁଛୁଁ। ଦେଖୁନ୍, ମୁହଁ କେତେ ବଡ଼ ହେଇଛେ ଦେଖି ପାରୁଛନ୍, ପୁରା ବଡି ସାଇଡ୍ କାମ ଦେଖୁନ୍। ଆଜ୍ଞା, ଆର୍ ଥରେ ପଦେ ଥି କ୍ଲିୟର କରବେ ଦାମ। 9500। 9500 ଟଙ୍କା। ଦେଖଲେ, ଫୁଲ ମିଲନ ଶାଢ଼ୀ ହେ, ଫୁଲ ମିଲନ ଶାଢ଼ୀ। ଆପଣଙ୍କୁ ମିଲନ ଶାଢ଼ୀରେ ବହୁତ ସୁନ୍ଦର କାମ ଇଟା ଗୁଟେ ମିଲୁଛେ। ଦେଖୁନ୍, ଆରେ ବାହ, ମିଲନ ସପ୍ଟାରେ ଦିଲ ଡିଜାଇନ। 8000 ଟଙ୍କା। 8000 ଟଙ୍କା। ଦେଖୁନ୍ କଲେକ୍ସନ, 8000 ରେଞ୍ଜରେ ପାଇବେ। ତ ମୋର୍ ସାଙ୍ଗେ ଯୁଡ଼ି ହେଇଥାଉନ୍, ବହୁତ ଖାସ୍ ଖାସ୍ କଲେକ୍ସନ ଆପଣମାନେ ଆଜି ଇ ଭିଡିଓରେ ଦେଖିପାରବେ। 4500। 4500। କେତେ ଲାଗୁଛେ କଲର। ଦେଖୁନ୍। ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ଆଜ୍ଞା ଏଥି ରହେବା। ହଁ। ଦିହି ସାରା ଟେରାକୋଟା। ପୁରା ସାଇନିଂ। ହଁ। ଦେଖୁନ୍, ସାଇନିଂ ଦେଖୁନ୍। ଆରେ ବାହ, କାମ ଦେଖୁନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଏଟା ଟିକେ ଡିଜାଇନ ଅଲଗ ରହୁଛେ ଆଜ୍ଞା। ବନେ ଅଲଗ ରହୁଛେ। ହଁ। ଦେଖୁନ୍। ଆଚ୍ଛା, ଦାମ ସମାନ ରହେବା କି କେନ୍ତା ଆଜ୍ଞା? ଦାମ ସମାନ। ସମାନ ରହେବା। ହଁ। ଦେଖୁନ୍, ଦାମ ସମାନ ରହେବା। କଲର ବଢ଼ିଆ ଲାଗୁଛେ। ପୁରା ମୟୂରୀ ପଏଙ୍କ ଲେଖେଁ ଚକ୍ କରୁଛେ। ଏଟା ଗୋଟେ ଦେଖୁନ୍, ସିଙ୍ଗଲ ପାଟ ଧଡ଼ିରେ କୁସନ ବେଶୀ କରିକି ଶାଢ଼ୀ। ଆଚ୍ଛା, ଆଚ୍ଛା। ଦେଖୁନ୍, ପାଖୁ ଦେଖାମି ଆପଣଙ୍କୁ, ସିଙ୍ଗଲ ପାଟ ଧଡ଼ି ନାଇଁ? ମାନେ କମେଣ୍ଟ ବି ଗଲା ହପ୍ତାରେ ମତେ ବହୁତ ସାରା ମିଲିଛେ। ଦେଖୁନ୍, ଲୁକ୍ କେନ୍ତା ଆସୁଛେ। ଆଜ୍ଞା, ଇଟାର ଦାମ କେତେ ରଖିଛନ୍? 5000 ଟଙ୍କା। 5000। 5000। ଦେଖୁନ୍, 5000 ରେଞ୍ଜ ଅଛେ। ଏଟାର ବ୍ଲାଉଜ ପିସ୍ ବି ଆଇବା। ଆର୍ ଆଚ୍ଛା, ଏଥି ବ୍ଲାଉଜ ପିସ୍ ବି ମିଲବା। ଠିକ୍। ଏଟା ବି 5000 ଟଙ୍କା ଦେଖୁନ୍। ଦେଖମା କେନ୍ତା ଡିଜାଇନ। ଆରେ ବାହ, ମତେ ତ ଇ ଦୁହି କଲର ଭଲ ଲାଗୁଛେ, ଦୁହି କଲର ଭଲ ଲାଗୁଛେ। ସମାନ ଦାମ ନାଇଁ? ସମାନ ଦାମ। ସମାନ ଦାମ ରହୁଛେ। ଆରେ ବାହ, ଦେଖୁନ୍, ତ ଆଜ୍ଞାକର ସବୁ କଲେକ୍ସନ ଦେଖବାକେ ଚାହୁଁଛନ୍ ତ ଚ୍ୟାନେଲ ଥି ନୂଆ ତ ସବସ୍କ୍ରାଇବ କରୁନ୍, ସବୁଠାନୁ ପହେଲା ଆପଣମାନଙ୍କୁ ନୋଟିଫିକେସନ ମିଲବା। ବ୍ଲାଉଜ ପିସ୍ ବି ଆସବା। ଇ ଶାଢ଼ୀରେ ବ୍ଲାଉଜ ପିସ୍ ମିଲବା। ଆସବା। ଦେଖୁନ୍, ମିଲନ ସୂତା ରହୁଛେ ଆଜ୍ଞା ଏଇଟା। କଲର ଦେଖୁନ୍। ଦେଖୁନ୍, ମିଲନ ଶାଢ଼ୀରେ ବ୍ଲାଉଜ ପିସ୍ ରହେବା। ରହେବା। ଆଚ୍ଛା, କେତେ? 7000 ଟଙ୍କା। 7000? 7000। 7000 ରଖିଛନ୍? ହଁ। ଠିକ୍। ଦେଖୁନ୍, 7000 ରେଞ୍ଜରେ ଆପଣମାନେ ପାଇବେ। ତ ଆଜ୍ଞା ଘରେ ଭିଡିଓରେ କ୍ଲିୟର କରିଛନ୍, ଯେ ବି ବେପାରୀ ଆଜ୍ଞା ଯୋଗାଯୋଗ କରବାକେ ଚାହୁଁଛନ୍, ସେମାନେ ମୁଟାମୁଟି ହିସାବେ ନଉଛନ୍, ତ ତାହାକୁ କିଛି ଗୋଟେ ଅଲଗା ରେଟ୍ ଲାଗ୍ବା, ବହୁତ ସ୍ପେଶାଲ ରେଟ୍ ଲାଗ୍ବା। 4500। ଦେଖୁନ୍, 4500। ନାଇଁ, 48, 48। 48। 48। ବାକି ଇ ରେଟ୍ ଆଜ୍ଞା ସମସ୍ତଙ୍କର ଲାଗି ହେ। ସମସ୍ତଙ୍କର ଲାଗି ହେ। ଠିକ୍, ଫିକ୍ସ ରେଟ୍ ହେ। ଦେଖୁନ୍। ଯୁଡ଼ା କହିଲେ ଯୁଡ଼ା ବି ଆସବା। ଆଚ୍ଛା, ଦେଖୁନ୍, ଯୁଡ଼ା କହେବେ ଇ ଶାଢ଼ୀର ଆପଣଙ୍କୁ ଯୁଡ଼ା ବି ମିଲବା। ଦେଖୁନ୍, ପଟା ମଡେଲ କଲେକ୍ସନ, ରାମା ଗ୍ରୀନରେ, ଇନ୍ତା ସିନ୍ତା କଲର ନାଇଁ। ଦେଖୁନ୍, ରାମା ଗ୍ରୀନ ବ୍ଲୁରେ 4900 ଟଙ୍କାରେ। ଦେଖୁନ୍, ଦଶହରା ପୁରାପୁରି ପହଞ୍ଚି ଗଲାନ, ବାଟକେ ହେଲାନ, ଆପଣମାନେ ଜଲଦି ଜଲଦି ପହଞ୍ଚୁନ୍। ଦେଖୁନ୍, ଆର୍ ଗୁଟେ ଭେରାଇଟି। 6.5। ୱାଓ, ପୁରା ଗୋଖା କଲେକ୍ସନ ହେ। ଦେଖୁନ୍। ଏଥି ବ୍ଲାଉଜ ପିସ୍ ନା ଆସେ। ଆଜ୍ଞା, ଫୁଲ ମିଲନ ସପ୍ଟା ହେ। ବ୍ଲାଉଜ ପିସ୍ ନାଇଁ ଆସେ। ଆଚ୍ଛା। ଏଟା ଗୋଟେ ଦେଖୁନ୍, କମ୍ ଦାମରେ 3000 ଟଙ୍କା ବ୍ଲାଉଜ ପିସ୍। ଆଜ୍ଞା, କମ୍ ଦାମ ବେଲେ 3000? 3000 ଟଙ୍କାରେ ବ୍ଲାଉଜ ପିସ୍। 3000 ବ୍ଲାଉଜ ପିସ୍। 3000 ବ୍ଲାଉଜ ପିସ୍। ଦେଖୁନ୍, 3000 ବ୍ଲାଉଜ ପିସ୍। ଇଟା ଆଞ୍ଚଲ। ଇଟା ଆଞ୍ଚଲ। ୱାଓ, ମେହେନ୍ଦି ଆଉ କ୍ରିମ କଲର ଦେଖୁନ୍। ବ୍ଲାଉଜ ପିସ୍ ଆପଣଙ୍କୁ ଇଥି ମିଲିଯିବା। ଦେଖୁନ୍, ଅଛେ କି ନାଇଁ? ଦେଖୁନ୍, ଅଛେ। ତ ଆପଣଙ୍କୁ ଏତକା ପଇସା ଖର୍ଚ୍ଚା କରବାର ନାଇଁ ନ କି ଟେନସନ ନେବାର ନାଇଁ ନ, ବ୍ଲାଉଜ ପିସ୍ ଆଟାଚ ଅଛେ। ଏଟା ବି ଦେଖୁନ୍, 3000 ଟଙ୍କା ମାତ୍ର। 3000। 3000 ବ୍ଲାଉଜ ପିସ୍। ୱାଓ, ଦେଖୁନ୍, 3000 ଟଙ୍କାରେ ବ୍ଲାଉଜ ପିସ୍ କଲେକ୍ସନ ଦେଖୁନ୍, ଲେଟେଷ୍ଟ କଲେକ୍ସନ ଦେଖିପାରୁଛନ୍। ତ ଯେନ୍ କଲେକ୍ସନ ଭଲ୍ ଲାଗୁଛେ, ମୋର୍ ସମସ୍ତଙ୍କୁ ଅନୁରୋଧ ହେ, ସ୍କ୍ରିନଶଟ ରଖୁନ୍, ସ୍କ୍ରିନଶଟ। 3800, ପଦମ ଫୁଲ। ପଦମ ଫୁଲ ଶାଢ଼ୀ 3800। ଆଗ ଇଟା ତ ସେ ଷ୍ଟାମ୍ପ ମରା ଶାଢ଼ୀ ହେ, ଇଟାର ଦାମ କମବାର ନାଇଁ, ବଢ଼ବାର ନାଇଁ। ଇଟା ଗୋଟେ ରାମା ଗ୍ରୀନରେ ମୟୂର ଆଇଛେ ଏଥର। ରାମା ଗ୍ରୀନରେ ମୟୂରୀ। ହଁ। ଦେଖମା, କେନ୍ତା ଡିଜାଇନ ପଡ଼ିଛେ। 3600 ଟଙ୍କା। 3600। 600। ଦେଖୁନ୍ କଲେକ୍ସନ। ବ୍ଲାଉଜ ପିସ୍ ବି ଆଏବା। ବ୍ଲାଉଜ ପିସ୍ ବି ଆସବା। ପିସ୍ ଦେଖୁନ୍। ଆରେ ବାପ ରେ ବାପ, ଆଜ୍ଞା ଗୁଟେ ଗୁଟେ ଡିଜାଇନରେ ଏତ୍କି ଏତ୍କି କଲେକ୍ସନ ରଖୁଛନ୍। ଦେଖୁନ୍, ଆର୍ ଗୁଟେ ଡିଜାଇନ ଦେଖମା। କଲର ଅଲଗା। 3500। 2900। 3500, 3500। 3500 ଟଙ୍କା। ରାମା ଗ୍ରୀନ ଲାଗି 100 ଟଙ୍କା ଏକ୍ସଟ୍ରା ଅଛେ ଏଟା। ଆଚ୍ଛା, ତ ଇତାର ଦାମ ଆପଣମାନେ କ୍ଲିୟର ହେଲେ, ଦେଖୁନ୍, ସବୁ ଶାଢ଼ୀ ଯୁଡ଼ି ଯୁଡ଼ି। ଆର୍ ଯାହା ଦେଖବେ ନୂଆ। ଇଟା ଅଛେ 3500। 3500 ଟଙ୍କା। ଦେଖୁନ୍, 3500 ରେଞ୍ଜରେ ଆପଣମାନେ ପାଇଯିବେ। ଇ ଡିଜାଇନରେ ଦୁଇଟା କଲର ବର୍ତ୍ତମାନ ଅଛେ। ଅଛେ। ଠିକ୍। ବାକି ଇତାର ଅନେକ କଲର ଆଇସି ଇ ଡିଜାଇନରେ। 3600। 3600। ବ୍ଲାଉଜ ପିସ୍ ବି ଆସବା। ଆଚ୍ଛା, ବ୍ଲାଉଜ ପିସ୍ ସହିତ ଥାନ ଶାଢ଼ୀ 3600। 600। ଦେଖୁନ୍ କଲେକ୍ସନ। ଦେଖୁନ୍ କଲେକ୍ସନ ଦେଖୁନ୍। ବ୍ଲାଉଜ ପିସ୍‌ରେ ଥାନ। 2800। 2800 ଟଙ୍କା। 2800 ଟଙ୍କା। ତ ଆଜ୍ଞା, ଟିକେ ଅଟକିବେ। ଦେଖୁନ୍, ଆପଣମାନେ କୁଷ୍ଟାପଡ଼ାକେ ଆଇବେ ତ ସମସ୍ତଙ୍କର ବାଟ ମୁହେଁ ଅନେକ ପ୍ରକାରର ବ୍ୟାନର ପାଇବେ। ଇଟା ଆଜ୍ଞାକର ବ୍ୟାନର ଆପଣମାନେ ଦେଖୁନ୍, ଆଇଲେ ଆପଣମାନେ ଜାନିପାରବେ ଆଜ୍ଞାକର ଘର ବାଟ ମୁହେଁ ଲାଗିଥିବା। ତ ଆସୁନ୍, ଭିଡିଓକେ କଣ୍ଟିନ୍ୟୁ କର୍ମା, ଫେର୍ ଥରେ କଲେକ୍ସନ ମାନେ ଦେଖମା। ରାମା ଗ୍ରୀନ ଥାନ। ରାମା ଗ୍ରୀନରେ ଥାନ ଶାଢ଼ୀ ଦେଖୁନ୍, ପ୍ଲେନ୍ ଧଡ଼ିରେ। 3600। ସବୁଥି ବାଇଜତ ବ୍ଲାଉଜ ପିସ୍ ଆଇବା ଆଜ୍ଞା? ସବୁଥି ଆସବା। ଦେଖୁନ୍, 3600। ଯେନ୍ଥି ଆମେ କହୁଛୁଁ, ସେଥି ଆସବା, ଯେନ୍ଥି ନାଇଁ ନ, ନାଇଁ ନ କହୁଛୁଁ। ନାଇଁ ନ ବେଲେ ନାଇଁ ନ। ପୁରା ହଁ, ନାଇଁ। ଦେଖୁନ୍, ଇଥି ଆପଣଙ୍କୁ ବାଇଜତ ବ୍ଲାଉଜ ପିସ୍ ମିଲବା 3600 ଟଙ୍କା। ଦେଖୁନ୍। ରାମାଗିରିରେ ଚାର୍ ଚାର୍ ପିସ୍ ଆଇଛେ। ରାମାଗିରିରେ ଚାର୍ ଚାର୍ ପିସ୍। ସପ୍ଟା। ଆରେ ୱାହ, ସପ୍ଟା ସାଙ୍ଗେ କମ୍ପ୍ୟୁଟର ଡିଜାଇନ। ଦେଖୁନ୍, ଇ କଲେକ୍ସନ କାମ କେନ୍ତା ହେଇଛେ। 2800 ଟଙ୍କା ମାତ୍ର। 2800। ଦେଖୁନ୍, ସପ୍ଟା କଲେକ୍ସନ 2800 ଟଙ୍କାରେ। ଦେଖୁନ୍, ପୁରା ଭଲସେ ବଡି ସାଇଡ୍ 2800 ଟଙ୍କାରେ ଆପଣମାନେ ପାଇଯିବେ। ଆର୍ ଆଜ୍ଞା, ବିହାଘରିଆ ଲାଗି ହଉ କି ଆଉ ବି କିଛି କାମ ଲାଗି, ଯେନ୍ ମାନେ ଦୁଇ ଚାର୍ ଖଣ୍ଡ ଅଧିକା ନେବେ, ତାହାକୁ ବି ହେଇ ଦାମ ଲାଗବା କି କିଛି କମ୍ ହେବା? ନାଇଁ, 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 ହେଇ ଦାମ। ହେଇ ଦାମ ଲାଗବା। ହୋଲସେଲ, ହଁ, ହୋଲସେଲ। ଆଚ୍ଛା, ଠିକ୍, ଠିକ୍। ସବୁ କିଛି ଆମର ଡାଉଟ କ୍ଲିୟର ହେବାର କଥା। ଦେଖୁନ୍, ଦେଖୁନ୍, କଲେକ୍ସନ ଦେଖୁନ୍, ରାମା ଗ୍ରୀନରେ ଡାର୍କ କଫି। 2800 ଏଟା ବି। 2800 ଟଙ୍କା। ଏତେ ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନାଇଁ ଆସେ। ଦେଖୁନ୍, ଆରେ ପୁରା ହେଭି ହେଭି କଲେକ୍ସନ ଅଛେ। ଦେଖୁନ୍, ଯେନ୍ କିସମର ଶାଢ଼ୀ ଖୁଜବେ ଆପଣମାନେ ପାଇବେ। ଦେଖୁନ୍ କଲେକ୍ସନ, କଲେକ୍ସନ ଦେଖି ପାରୁଛନ୍, ପୁରା କୋଣାର୍କ ଚକ୍ର, କୋଣାର୍କ ମନ୍ଦିର ପୁରା ସତର ଥିଲା ଲେଖେନ୍ ଲାଗୁଛେ। ଦେଖୁନ୍ କାମ କେନ୍ତା ହେଇଛେ, ଦେଖଲେ। 7800 ଟଙ୍କା। 7800। ଠିକ୍। ତ ଆପଣମାନେ ଇ ଶାଢ଼ୀର ବହୁତ କଲର ପାଇଯିବେ, ତାର କଲର ମାନେ ବି ଆଭେଲେବଲ ଅଛେ ଆଜ୍ଞା କନେ, ଯେନ୍ତା କି ଇଟା ଗୁଟେ କଲର ଆଜ୍ଞା, କି ଅଲଗ ଡିଜାଇନ ଅଛେ? ନାଇଁ, ଟିକେ ଅଲଗା ଅଛେ। ଟିକେ, ହଁ, ଟିକେ ଅଲଗ ଅଛେ। ଆର୍ ଦାମ ହେଇ ସମାନ ରହେବା? ହେଇ ସମାନ ରହେବା। ହେଇ ସମାନ ରହେବା। ଦେଖମା, ଆର୍ କେନ୍ତା କେନ୍ତା ରେଞ୍ଜର ଶାଢ଼ୀ ମାନେ ବାହାରିବା। ଥାନ ଯେନ୍ କ୍ୱାଲିଟି ବାଲା ଖୁଜସନ୍, ଥାନ ଦେଖୁନ୍ କେନ୍ତେ ଲାଗୁଛେ ଥାନ। ଆଚ୍ଛା, ତ ଦେଖୁନ୍ ଥାନ ଶାଢ଼ୀର ଭେରାଇଟି ଦେଖୁନ୍, ଦେଖି ପାରୁଛନ୍? ମୋବାଇଲରେ କେନ୍ତି ଦିଖୁଛେ ମୁଇଁ କହି ନା ପାରେ। ନ୍ୟାଚୁରାଲ କେ ଦେଖୁନ୍ କେନ୍ତି ଦିଖୁଛେ କଲର। ପୁରାପୁରି ଆଜ୍ଞା ବାଏର୍ ଦି ଫୁଲ୍ ଫୁଟଲା ଲେଖା ଲାଗୁଛେ। ଦେଖୁନ୍, ମୁହଁଟା ଟିକେ ଦେଖିଦେବେ, କେନ୍ତା କାମ ହେଇଛେ। ଆରେ ୱାହ, ପୁରା ଆଜ୍ଞା ମ୍ୟାଚିଂ, ମ୍ୟାଚିଂ, ପୁରା ମ୍ୟାଚିଂ। ପୁରା ମ୍ୟାଚିଂ, ପୁରା ମ୍ୟାଚିଂ ରହୁଛେ। ଫାଇନାଲ ଡିସକାଉଣ୍ଟ କେତେ ହେବା ଆଜ୍ଞା? ଏଇଟା ପୁରା 3800 ଟଙ୍କା ପଡ଼ବା। ଫାଇନାଲ 3800। ହଁ। ଠିକ୍, ଫୁଲ୍ ଡିସକାଉଣ୍ଟ ହେଇକରି ଆପଣଙ୍କୁ 3800 ଟଙ୍କାରେ ମିଲିଯିବା। ବାକି ମୁଇଁ ଇ ଶାଢ଼ୀକେ ଦୁସରା ଠାନେ ଦେଖିଛେଁ, ଇତାନୁ ଅଧିକା ଥିଲା। ସେ ଜାଗାର ନାଁ ଆଉ ସେ ଆଜ୍ଞାକର ନାଁ ମୁଇଁ ନାଇଁ କହେଁ, ଫେର୍ ନାଇଁ ହେଲେ ଅସୁବିଧା ହେଇଯିବା। ପାଟ ବର୍ଡର। 5000 ଟଙ୍କାରେ ଡବଲ ବର୍ଡର, ହଁ, ପାଟ ବର୍ଡର। ପାଟ ବର୍ଡର। ଦେଖୁନ୍ କଲେକ୍ସନ ଭେରାଇଟି। ଆରେ ୱାହ, ଦେଖୁନ୍ pink colour collection. Pink colour collection ଦେଖୁନ୍, ଇଟା ଡାର୍କ କଫିରେ ଆସୁଛେ। 5000 ଟଙ୍କା। 5000 ଟଙ୍କା। ଡିଜାଇନ ଦେଖି ପାରୁଛନ୍। କଲର ବି ଦେଖୁନ୍। ଇଟା ସେ ପିପଲ ପତର ହେ, ଇଟା ମୟୂରୀ ହେ। କଲର। ଆରେ ୱାହ। କେନ୍ତି ଲାଗୁଛେ କଲର। ଦେଖଲେ ଆଜ୍ଞା ଜଣା ପଡୁଛେ, ଟାମଡ଼ିବାକେ ବି ନାଇଁ ପଡେ। ଏତ୍କି ଫାଇନ୍ କଲେକ୍ସନ ହେ। 5000 ଟଙ୍କା। 5000 ଟଙ୍କା। ଦେଖୁନ୍ ଭେରାଇଟି। ୱାଓ, ଦେଖୁନ୍। ଇଟା ଆଜ୍ଞା କଟନ ପାଟନ କେଁ ଇଟା? ନାଇଁ, ନାଇଁ, କଣ ସୂତା। ପୁରା ସୂତା ହେ। ସୂତା ହେ। ଚମକ ଆପଣମାନେ ଦେଖୁନ୍, ପୁରା ପାଟ ବୋଲି ଆପଣମାନେ। ଇଟା ଆଜ୍ଞା କେତେ? 5500? ନାଇଁ, ନାଇଁ, 5000 ଟଙ୍କା। 5000 ଟଙ୍କା। ଏଇଟା ଗୋଟେ। ଠିକ୍, ଦେଖୁନ୍। ଆରେ ୱାହ। 6500। 6500। ଇ ଶାଢ଼ୀ ମୁଇଁ ମାନେ ପିନ୍ଧିଛନ୍, ଦେଖିଛେଁ, ବହୁତ ସୁନ୍ଦର ଲାଗସନ୍। ଆଉ ବହୁତ ବହୁତ ସ୍ପେଶାଲ କଲେକ୍ସନ ହେ। ଦେଖୁନ୍, ବ୍ଲାଉଜ ପିସ୍ ବି ଆସୁଛେ, ସପ୍ଟା ଶାଢ଼ୀ ହେ। କେତେ ଡିମାଣ୍ଡିଂ ଥିଲା ଇ ଶାଢ଼ୀ। ଆଜ୍ଞା, ଇ ଶାଢ଼ୀ ତ ଆପଣ ପୁରେଇ ନାଇଁ ପାରବା। ନାଇଁ ପାରଲେ। ଆଉ ଏଥର ପୁରା ଗୁଟେ ୟୁନିକ୍ ଦେଇଛେ ଦେଖୁନ୍। ଇଥି କାଣା ଏଥର ଅଲଗ ହେଇଛେ? ଦେଖୁନ୍। ଦେଖମା। ଶାଢ଼ୀ ଦେଖ। ଦେଖୁନ୍, ଆଜ୍ଞା ଗୋଟେ ପୁରା ବହ୍ୟା ହେଇଯାଉଛନ୍, ପୁରେଇ ନାଇଁ ପାରବାର। ଆଜ୍ଞା, ମତେ ଲାଗୁଛେ ଇ ଜିନିଷଟା ଟିକେ, ଇ ମୁହଁଟା ଆଉ ଧଡ଼ିଟା ଟିକେ ଚେଞ୍ଜ ହେଇଛେ। ଅଲଗା ଅଛି, ପୁରା ଅଲଗା ଅଛି। ମୁହଁଟା ଧଡ଼ିଟା ଚେଞ୍ଜ ହେଇଛେ। ଦେଖୁନ୍, ବ୍ଲାଉଜ ପିସ୍‌ରେ କାମ ରହୁଛେ। କେନ୍ତି କାମ ଅଛେ ଦେଖୁନ୍, ପୁରା ଅଲଗା। ପୁରା ଆଜ୍ଞା 12,000 ଶାଢ଼ୀ ଲେଖେ ଲାଗୁଛେ ଦେଖୁନ୍। ଆଜ୍ଞା, ଏଇଟା ଥାନ ଶାଢ଼ୀ ହେ। ଥାନ ଶାଢ଼ୀ ହେ। ପୁରା ଦେଖୁନ୍, ଥାନ ଶାଢ଼ୀର ଗୁଟେ ଲକ୍ଜରୀ କଲେକ୍ସନ ଆପଣମାନେ ଦେଖୁନ୍। ଆଜ୍ଞା, ଦାମ ବତାବେ କି କେନ୍ତା? ବତାମା, କାଇଁ ନା ବତାମା? ଆମେ ସବୁ ବତାମା ଦାମ। ଦାମ କିଛି ଇଏ ନା ରଖୁ। ଲୁକା ଛୁପା ନାଇଁ। ନାଇଁ, ତ ପୁରା ଆଜ୍ଞା ପଦେ ଦି କ୍ଲିୟର କରୁନ୍, କେତେ ଲଗାବେ? 8000। ହଁ। ଦେଖୁନ୍, 8000 ଟଙ୍କାରେ ଆପଣମାନେ ଇ ଶାଢ଼ୀ ପାଇ ଯିବେ। ତ ଦେଖମା ଆଉ କେନ୍ କିସମର ଶାଢ଼ୀ ମାନେ ବାହାରିବା। 7000 ଟଙ୍କାରେ ଆଠ ଧଡ଼ି, କେତେ ପିସ୍ ଅଛେ? 7000 ଟଙ୍କାରେ ଆଠ ଧଡ଼ି। ଆଠ ଧଡ଼ି, ଦେଖୁନ୍, କ୍ୱାଲିଟି ଦେଖୁନ୍। ୱାଓ, ଦେଖୁନ୍, କାଁ ବୋଲସନ୍ ଯେ, ଦେଖୁନ୍ କଲେକ୍ସନ୍। ଇତାର ବି ବହୁତ କଲର ବାହାରସି। କଲର ଦେଖୁନ୍ ଆଉ କ୍ୱାଲିଟି ଦେଖୁନ୍। ଦେଖୁନ୍, ସବୁ ସମାନ ଦାମରେ ଆଏବା? ପୁରା ସମାନ ଦାମ। ସମାନ ଦାମରେ ଆଏବା। ଠିକ୍, 7000 ରେଞ୍ଜ। ଦେଖୁନ୍, ଆଠ ଧଡ଼ି ବାଲା ଶାଢ଼ୀ 7000 ଟଙ୍କାରେ। ଦେଖୁନ୍, ଆପଣମାନେ ଯିଏ ବି ଷ୍ଟାର୍ଟିଂରୁ ଭିଡ଼ିଓ ଦେଖିଛନ୍, ସେମାନେ ଜାଣିଛନ୍ ଇ ଶାଢ଼ୀ ଦାମ କେତେ ଥିଲା। ଦେଖୁନ୍, ଆପଣମାନେ ଇହାଦେ ବର୍ତ୍ତମାନ ଟାଇମରେ ପାଉଛନ୍ 7000 ଟଙ୍କାରେ। କେମିତି ଲାଗୁଛେ ଶାଢ଼ୀ? ଦେଖୁନ୍, 7000 ଟଙ୍କାରେ। ଆଜ୍ଞା, ପୁରୁଣା ଭିଡ଼ିଓ ହିସାବେ ଇ ଶାଢ଼ୀ ଦାମ କେତେ ଥିଲା ଟିକେ? 7.5। ଦେଖୁନ୍, ତ 500 ଟଙ୍କା ଶସ୍ତାରେ ବର୍ତ୍ତମାନ ଆପଣମାନେ ପାଉଛନ୍। ଆରେ ବାହ, ପୁରାପୁରି ଦେଖୁନ୍, ସ୍ୱର୍ଗପୁରୀ ଲେଖେ କଲେକ୍ସନ୍ ହେଇଛେ, ପିନ୍ଧି ନେଇଛନ୍ ବେଲେ ପୁରା ସ୍ୱର୍ଗପୁରୀ ଲେଖେ ଲାଗବେ। କାମ ଦେଖି ପାରୁଛନ୍ କେନ୍ତା ହେଇଛେ, ପୁରା ଭଲସେ ଦେଖୁନ୍, ଫଟୋ ନେବେ। ଆଜ୍ଞା, ଇତାର ବି ଦାମ କ୍ଲିୟର କରବେ କେନ୍ତା? 7000। 7000। ସବ୍ ଦାମ କ୍ଲିୟର ହବା। ଦେଖୁନ୍, କିଛି ଲୁକା ଛୁପା ଠକା ବଡ଼ା ନେଇ, ସବୁ ଇନେ ଓପନ ହେ, ଦେଖୁନ୍। ଆମକୁ କେହନି ବୁନକର ମନା ନାଇଁ କରନ୍। ଏନ୍ତା? କେହନି ବୁନକର ମନା ନାଇଁ କରନ୍। ଚଲୋ, ଠିକ୍। ଦେଖୁନ୍, ଆର୍ ଗୁଟେ କଲେକ୍ସନ୍। ଓ ଭାଇ, ଇ ଶାଢ଼ୀର କାମ ଆପଣମାନେ ଦେଖୁନ୍, ପୁରା ସେ ଛଅ ଧଡ଼ି ରହିଛେ। କାଗଜ କଲମ ଥି ଲେଖଲା ଲେଖେ କାମ ହେଇଛେ, ଦେଖୁନ୍, ପୁରା ସଫା। ଯିଏ ପିନ୍ଧବା କହବା, ତାରପରେ କହବା, ଯିଏ ପିନ୍ଧି ସାରିଲା ପରେ କହବା, ଇହା ତ ଭିଡ଼ିଓରେ ଆମେ କହିଲେ ଇଏ ନାଇଁ ହୁଏ। ପିନ୍ଧି ସାରିଲା ପରେ କହବା ଶାଢ଼ୀ କ୍ୱାଲିଟି କାଣା। ମାନେ ଆଜ୍ଞା, ଶାଢ଼ୀ ଇନ୍ତା ହିସାବେ ଅଛେ ନି କେଁ? ଶାଢ଼ୀ ଟିକେ ଦେଖୁନ୍। ଆଚ୍ଛା, ଆଚ୍ଛା, ଦେଖୁନ୍, ଆରେ ବାହ, କାମ ଦେଖି ପାରୁଛନ୍? କାମ କେ ଦେଖୁନ୍। କାମ ତ ଆଜ୍ଞା ପୁରା ସଫା ହେ। ହଁ, ହଁ। ଦେଖୁନ୍, ପୁରା ସୂତା ସୂତା ଡିଜାଇନ ଜଣା ପଡୁଛେ। ଆଚ୍ଛା, କେତେ? ପେପର କାଟଲା ବାକି ଲାଗବା। ପୁରା କେତେ ଲଗାବେ ଇଟା? ଇଟା 7000 ଟଙ୍କା। 7000? 7000। ଦେଖୁନ୍, 7000 ଟଙ୍କାରେ ଆପଣମାନେ ଇ କଲେକ୍ସନ ବର୍ତ୍ତମାନ ପାଇଯିବେ। ତ ସମସ୍ତଙ୍କୁ ମୋର ଅନୁରୋଧ, ରିକ୍ୱେଷ୍ଟ ହେ, ଯିଏ ବି ଆସୁଛନ୍, ଫୋନ କରିକିରି ଆସୁନ୍। ଆପଣମାନେ ଖାଲି ହାତ ନାଇଁ ଫିରବାର କଥା। ଶାଢ଼ୀ ଦେଖୁନ୍। ଦେଖୁନ୍, କାମ ଦେଖୁନ୍ କେନ୍ତା ହେଇଛେ। ଦେଖି ପାରୁଛନ୍, ଇ ସବୁ କଲେକ୍ସନ ଆପଣମାନଙ୍କୁ ରବିବାର ଭିତରେ ମିଲବା, ରବିବାର ଡେଗେଇ ଗଲେ ଆଉ ମିଲବାର ଚାନ୍ସ କମ୍ ହେ। ଦେଖୁନ୍ ଆଜ୍ଞା, କଥାର ସୁରେ ସୁରେ ଇତାର ଦାମ ନାଇଁ ପଚରାଲି। 7000। ଦେଖୁନ୍, ଡାଲେ ଡାଲେ, ପତ୍ରେ ପତ୍ରେ ମୟୂରୀ ମାନେ ପୁରା ଛାଇ ହେଇଛନ୍। ଠିକ୍, ଆର୍ ଦେଖମା କେନ୍ତା କଲେକ୍ସନ ବାହାରିବା। ଦେଖୁନ୍, ଆରେ ୱାହ, ବାକସ ଭିତରେ ହାତୀ, ସେ ଛୁଆ ହାତୀ ମାନେ। ଆର୍ ଇଟା ତାଜମହଲ, ଇଟା ନର୍ତ୍ତକୀ, 7000। ଠିକ୍, ଛଅ ଧଡ଼ି। ଠିକ୍, ତ ଆଉ ଭିଡ଼ିଓ ବେଶୀ ଲମ୍ବା ନାଇଁ ହୁଏ। ଦୁଇ ଚାରଟା ଖାଲି ଦେଖମା। ଆର୍ କଷ୍ଟମର ବି ବହୁତ ବେଲୁ ୱେଟ୍ କଲେନ। ଦେଖୁନ୍, ଦେଖୁନ୍, ଆରେ ବାପ ରେ ବାପ, ଅନେକ ଅନେକ କଲରର ଶାଢ଼ୀ ମାନେ ବାହାରୁଛେ। ଦେଖୁନ୍। ଆରେ ବାହ, ଦେଖୁନ୍, କଲେକ୍ସନ ଯେନ୍ତା ଆପଣମାନଙ୍କୁ ଆଜ୍ ମୋହନି ଲାଗିଯିବା, ଭୋକ୍ ସୋସ୍ ସବୁ ମେଟିଯିବା। ଦେଖୁନ୍, କଲେକ୍ସନ ଦେଖୁନ୍। ଆଜ୍ଞାକର କଲେକ୍ସନ ଦେଖୁଥିଲେ ଦେଖୁଥିବେ। ବାନ୍ଧ ଦେଖୁନ୍। ଓ ଭାଇ, ଆଜ୍ଞା। ବାନ୍ଧ ଦେଖବେ। ହଣା ବାଟେ ଭାତ ଖାଇନେମା, ପେଟ୍ ପୁରି ଯିବା। ଆପଣଙ୍କର କଲେକ୍ସନ ଦେଖିଲେ ପେଟ୍ ନାଇଁ ପୁରେ। ମୁହଁଟା। ଦେଖୁନ୍। ମୁହଁ ଦେଖୁନ୍, ୟୁନିକ୍, ପୁରା ୟୁନିକ୍। ରାତିର ଝୁମୁରା ଗାୟବ ହେଇଯିବା ଆଜ୍ଞା। କଲେକ୍ସନ ଦେଖୁନ୍। କି ନାଇଁ ଦେଖୁନ୍, ଆପଣ ନିଜେ ସବୁବେଲେ ଭିଡ଼ିଓ ବନଉଛନ୍। ମୁଇଁ କହେମି ଆଜ୍ଞା, କେନେ ଦେଖିଥିଲି? ସତ୍ କଥା କହେମି, କେନେ ଦେଖିଛେଁ? ମୁଇଁ ଦେଖିଛେଁ। କେନେ ଦେଖିଛେଁ? ସତ୍ କଥା କହେମି ବେଲେ ଇ ଶାଢ଼ୀ ମୁଇଁ କାହିଁ ଦେଖି ନାଇଥିଲି, ଆଜ୍ ଇଟା ପହେଲା ଦେଖୁଛେଁ। ଦେଖୁନ୍, ମୁହଁ ସାଇଡ୍ ଦେଖମା। ଦେଖୁନ୍, କେନ୍ତା ମୟୂରୀ ମାନେ ଛାଇ ହେଇଛନ୍। ଦେଖୁନ୍, ଇଟା ସେ କାଁ ଚଟିଆ ମାନେ ଅଛନ୍, ପଦମ ଫୁଲ ଡିଜାଇନ ମାନେ ଅଛେ। ଆଚ୍ଛା, ଆଚ୍ଛା, ତ ଫାଇନାଲ ଡିସକାଉଣ୍ଟ କରି ଗୁଟେ ଦାମ ବତଉନ୍। 6200 ଟଙ୍କା ପଡ଼ବା। 6200। ତ ଯିଏ ବି ଦେଖୁଛନ୍, ଜଲଦି ଜଲଦି ପହଞ୍ଚୁନ୍। ଆର୍ କେତେଟା କଲେକ୍ସନ ରହେଲା, ଭିଡ଼ିଓ ଏଣ୍ଡ ହେବାର ସମୟ ପଲେଇ ଆଏଲା। ଆସିଗଲା ସରଫ କଲର। ଦେଖୁନ୍, ସରଫ କଲର ସମ୍ବଲପୁରୀ ଶାଢ଼ୀ, ରାମା ଗ୍ରୀନ କେ ଫୁଲ ଟକ୍କର ଦଉଛେ। ଦେଖୁନ୍, ରାମା ଗ୍ରୀନ ର ବି ଝାଲ ଛୁଟି ଯାଉଛେ, ଯେନ୍ ହିସାବେ ଇ କଲର ଟକ୍କର ଦଉଛେ। 6200। ଦେଖୁନ୍, ବାନ୍ଧ ମଧ୍ୟେ ରହୁଛେ ହାତୀ। 6200, 6200। ଆସିଗଲା ଇଟା ଗୁଟେ କେନ୍ କିସମର ପିଙ୍କ କଲର, କିଏ ଜାନେ? ଇଟା ଆଜ୍ଞା କାଣା ଗଛ କେ କାଟୁଛନ୍ କେଁ? କି କାଣା କରୁଛନ୍? 6200। 6200। ଦେଖୁନ୍ ଆଜ୍ଞା, ଡବଲ ଧଡ଼ି ପରେ ସବୁଠାନେ 6000 ମିଲୁଛେ, ଆପଣ 6200। 6000 ମୋର୍ ନେ ବି ଅଛେ। ଏନ୍ତା ଆଜ୍ଞା? ଆଚ୍ଛା, ଆଚ୍ଛା। କ୍ୱାଲିଟି ବି ଦେଖୁନ୍, 6000 ହେନ୍ତି ରେ ନ। ଆଚ୍ଛା, ଆଚ୍ଛା। ଓହ, ଆଚ୍ଛା, ଆଚ୍ଛା। ଆଜ୍ଞା, ଦେଖବା କେ ତ ଇଟା ବି ସମାନ ଲେଖେ ଲାଗୁଛେ। ପୁରା ସେମ୍। ଦେଖୁନ୍। 6000 ଟଙ୍କା। 6000 ଟଙ୍କା ଅଛେ। ଆପଣମାନେ ନାଇଁ କହେବେ ଯେ ଇ ଶାଢ଼ୀ କେ ବତେଇ ଦେଲେ 6200। କ୍ୱାଲିଟିରେ ଅନ୍ତର ଅଛେ। ଦେଖୁନ୍ କଲେକ୍ସନ। ଇଟା କେନ୍ତା ଡିଜାଇନ ହେଇଛେ ଦେଖି ପାରୁଛନ୍। ଆଜ୍ଞା, ଇଟା ହରିଣ କି ଘୋଡ଼ା ଏ? ହରିଣ ଏ ନାଇଁ? ହରିଣ ଏ, ଠିକ୍। ଦେଖୁନ୍ ପୁରା ଶାଢ଼ୀର କାମ। ତ ଦେଖୁନ୍, ଇ ଶାଢ଼ୀ ବି ଆପଣମାନଙ୍କୁ 6500 ଟଙ୍କା ପଡ଼ବା। ନାଇଁ, 6200। ଇଟା 6200? 6200। 6200, ଠିକ୍। ଏଟା ଲାଷ୍ଟ ଦେଖମା। ଆଜିର ଭିଡିଓର ଲାଷ୍ଟ କଲେକ୍ସନ। ଲାଷ୍ଟ ଦେଖମା। ବହୁତ ବେଲୁ, ୟୁନିକ୍ ଦେଖମା। ବହୁତ ବେଲୁ କଷ୍ଟମର ୱେଟ୍ କରିଛନ୍ ଆପଣଙ୍କର। ୟୁନିକ୍ ଦେଖମା। ଦେଖୁନ୍, ୟୁନିକ୍ କାଣା ହେ, ଆପଣମାନେ ଦେଖଲେ ଜାନବେ। ଆରେ ଭାଇ, ଦେଖୁନ୍, ମୋର୍ ହିସାବେ ଆଜ୍ଞା ଇଟା 6500 ପାଖାପାଖି ହେବା। ନାଇଁ, ହେଇ 6200ରେ ଦମା। ହେଇ 6200? ହେଇ 6200। ଦେଖୁନ୍ ଆଜ୍ଞା, ସତ୍ୟ ବଚନ କହେବେ, ଇ ଶାଢ଼ୀ ବର୍ତ୍ତମାନ ଆପଣଙ୍କର ନେ କେତେ ପିସ୍ ଷ୍ଟକ୍ ଅଛେ? ଇଟା? ହଁ। ଇଟା ଦେଖୁନ୍, ଇ ବାନ୍ଧର, ଇ କଲରରେ ଗୁଟେ ଅଛେ, ଆଉ ତାର ଆଉ ଗୁଟେ ଅଲଗା ବାନ୍ଧରେ ଗୁଟେ ଅଛେ। ଆଚ୍ଛା, ଆଚ୍ଛା। ଇ କଲର। ଆଚ୍ଛା, ଆଚ୍ଛା। ଇ କଲର। ଆରେ ଦେଖି ଦଉନ୍। ତ ଆପଣଙ୍କୁ ଇଟା ଦେଖୁନ୍, ଇଥି କେନ୍ତା ଚୋରେଇ ରହୁଛେ ଆର୍ ଇଥି ଟେରାକୋଟା ରହୁଛେ। କଲର ବି ଅଲଗା ଅଛେ ଟିକେ। ତ ମୁଇଁ ବାହାରୁଛେ ଆଜ୍ଞାଙ୍କର ଘରେ, ପୁରା କଷ୍ଟମର ଫୁଲ ହେଇଗଲେନ। ଆର୍ ଦେଖୁନ୍, କଷ୍ଟମର ଅଛନ୍, ଆଜ୍ଞା ବି ଭିଡିଓ ସରୁନ୍ ସରୁନ୍ କାମେ ଲାଗି ଯାଇଛନ୍, ଭିଡିଓକେ ଆମେ ଅଟକଉଛେ ଆର୍ ଆଜ୍ଞାକୁ ବିଦା ନଉଛେ। ବେଲେ ଆଜ୍ଞା, ମୁଇଁ ବାହାରୁଛେ, ଆପଣ କଷ୍ଟମରକେ ଦେଖୁନ୍। ଜୁହାର ଆଜ୍ଞା, ନମସ୍କାର, ବାଏ ବାଏ।